Hello guys, welcome back to my new vlog. ତ ଗାଇସ୍, ମୁଇଁ ଉଠନି ଆରୁ ଯାଉଛେଁ ବ୍ରଶ୍ କରି। ଆର୍ ଦେଖୁଥିବ, ଇଟା ସାବୁନ୍ ବି ସିନ୍ଥଲ୍ ସାବୁନ୍ ମାଖସି। ଆର୍ ଦେଖୁଥିବ, ମୁଇଁ ବ୍ରଶ୍ ବ୍ରଶ୍ କରି ସାରିଲା ପରେ ଇଟା ଟିକେ ଲଗାମି, ସେଣ୍ଟ ଟିକେ ଲଗାମି, ଦେଖୁଥିବ। ଆର୍ କାଣା ଲାଗୁଛେ, ସେଣ୍ଟ ମାଖଲେ କାଣା ହେବା? ତ ଗାଇସ୍, ମୁଇଁ ବାଇବେଲ୍ ଟିକେ ପଢ଼ସି। ତ ଏବେକା ବାହାରକେ ଟିକେ ଯିମି ରେଷ୍ଟ କରି। ଆରୁ ମୋର୍ ଚପଲ୍ ଦେଖୁଥିବ, ଇଟା ଘରଟା ବେଟି ଆନ୍ ଚପଲ୍ ଟିକେ। ତ ଦେଖୁଥିବ, ଇନେ ପିଲା ଟୁକେଲ୍ ବସିକରି ଖାଏସନ୍। ଆରୁ ଦେଖୁଥିବ, ଆରୁ ଇଟା ଦେଖ, ପଙ୍ଖା କେତେ ଉପରେ ଅଛେ। ଆଉ ଇଟା ମୁଇଁ ଆଜି ଟିକେ ଭଲ୍ ଟିକେ ଲାଗୁଛେ। ଆରୁ ଇନେ ଚାମୁଚ୍ ମାନେ ରଖାଯାଇଛେ, ଯେନ୍ଟା କି ଲୋକ୍ ମାନେ ୟୁଜ୍ କରସନ୍। ଆଉ ଇଟା ଦେଖୁଥିବ, ଆଉ ଇଟା ଦେଖୁଥିବ ମାୟା ଗଛ୍। ଆରୁ ଘରକେ ଆଇଲା ପରେ ଦେଖୁଥିବ, ଇନେ ଟିକେ ବସନି ଆରୁ ଚାରିଆଡ଼େ ଟିକେ ଦେଖାସି ମୁଇଁ ଇନେ ଦେଖଉଛେଁ। ଦେଖୁଥିବ କେନ୍ତା ବଢ଼ିଆ ଅଛେ ଘର୍ ମାନେ। ଆରୁ ଗାଇସ୍, ଆଶା କରୁଛେଁ ତମକେ ଏନ୍ତା ଭିଡିଓ ଦେଖବାର୍ ଲାଗି ଭଲ୍ ଲାଗ୍ବା, ତ ଲାଇକ୍ ଗୁଟେ କର ବାସ୍।